ଛୁମକୁ ଛୁମା, ତୋର ଗାଲେ ଦେଇ ଦୁଇଟା ଚୁମା। ଆର୍ ଗୁର୍ଦୁ ଗୁଦା, ଜନକ ତିନ ତିନଟା, ଟୁହୁରୁରୁଚୁ, ଧୀରେ ଧୀରେ ପାନକେ ଘୁଚୁ। କଡ଼ କଡ଼ ଦମ। ଗାଦା ପିନ୍ଧେ ସେ ସମ ପଇଲା। ଆହା। ଇଟା ଜହ ତମର ବାହାଦୁରୀ ବାପା। ହେଲା, ହେଲା। ବାପା। ଓ। ଆଗୋ ବାପା। ଓ। ମା ଗୋ। ଏ! ବୁଆ। ଶଳା ୟାର ପିଲାକେ ମା ବୁଲଛେ। ହେ, ବୁଆ ବୋଲେ ଓ କର। ଓ, ହଁ, ହଁ, ହଁ। ଟିକେ ବାଗିର ଆଡଭର୍ଟାଇଜ ଟିକେ ଦେମା, ନାଇଁ କେଁ? ହଁ, ହଁ। ଆରେ ଦୁଲୁ, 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 ଦୁଲୁ କେ ଯିବା ତୁମର ଗାଁ ବସ୍ତି ଗୋ, ରାଧା ସତୀ। ବକ୍ସ ସତୀ ଭରବ ଯେ ଗିଲି ପାରମି? ଠିତରୁଛେ ଗୋ, ଧୀରେ ଧୀରେ କହ। ଆଗୋ ଦୁରିଆ ଗୋ, ହଁ ଗୋ। ମୁଇଁ ବି ଯିମି ଇଥର। ଇଥର ମତେ ବି ନାଇଁ ଖୋଜ। ବା, ମତେ ଚିରବ କାଁ ରେ? ପତର ପତର ସୁରୁ ସୁରୁ, ପଏଲା ପତର ସୁରୁ। ଓ! ମଛୁର ଧୁରିଆ ତାଲି ଦଉଥିଲେ ନଡୁଆ ମାନେ, ଓ! ଧୁରିଆ ମାନେ। ହଁ, ହଁ। ସବେ ବସନ୍ ଗୁରୁ। ଓ, ତୁମେ ସେ ମକ୍ସିର। ଜୁହାର, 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 ଜୁହାର। ଜୁହାର, ଜୁହାର। ବୁଆ, ତୁମର ବେଲକେ ତୁମେ ଯେନ୍ ପ୍ରକାର ବଜଉଥିଲ, କି ବାଦ୍ୟ ରେ ବାପା ରେ। ଆଗରୁ ତ ତୁମର ବେଲ୍ ଏତେ ଏତେ ଥିଲା। ହଁ, ହେ। ଏବେ ଡାଇଲଗ ମାରି ମାରି ବେଲଟା ବି ଝଡ଼ଲା। ବାବୁ ମକ୍ସିର ଗୁରୁ, ଇଠାନେ ଆମର ଇ ପଶ୍ଚିମ ଓଡ଼ିଶା ରାଜ୍ୟସ୍ତରୀୟ ବା ସରକାରୀ ପ୍ରାପ୍ତ ଗୁଟେ ବିଚାରପତି ଆଇଛନ୍ ଆମର। ହଁ। ହଁ। କିଏ? କିଏ? ଜାଣିଛ? କହ। ମାନେ ରାଜସ୍ୱ ଯେ, ତାମାନେ ସରକାରଙ୍କର ତାଙ୍କର ହାତରୁ ଯେ ପାଇଛନ୍, ରାଜସ୍ୱ ପୁରସ୍କାର ପାଇଛନ୍, ସରକାରୀ ପ୍ରାପ୍ତ, ଆମର ଆଜ୍ଞା ମୁଇଁ ଟିକେ ନିମନ୍ତ୍ରଣ କରିମି ଆଜ୍ଞା, ଟିକେ ଷ୍ଟେଜକେ ଟିକେ ଆସବେ। ଓହୋ। ଆମର ଯେହେତୁ ଦଣ୍ଡୁଆ ମାନଙ୍କର ଯେହେତୁ ବିଚାରପତି। ହଁ। ଆସୁ, ଟିକେ ସାର୍, ୱେଲକମ୍। ଏ ବୁହାନ, ଏ ସୁରନୀ, ଏ ଖେଡ଼ଖେଡ଼ି, ଲୋ, ଲୋ। ଆବେ, ଆବେ। ଲୋ, ଲୋ। ଏ ବୁହାନ। ନା ଗୋ ଦାଦା। ଏ ବହୁଲା। କେତେ ବେଲୁ ହେଲୁନ ଯେ ହୁଲକିଟି ହଉଛ? ମନେ କଲୁ ହରିଓମ, ହରିଓମ, ତୋତେ ଖୁତାଟେ। କାଣା ଖୁତା ଦଉଛୁ ବା? ତୋତେ ଜୁହାର କରୁଛେ, ସେ ତୁଇ ଖୁତା ଦଉଛୁ। ନା ବୋ ପୁଅ, ଇ ଜୁହାର ଏବେ ଚଲୁଛେ। କେନ୍ ଜୁହାର ସେ ଚଲୁଛେ? ଇଟା ପରେ ଦେଖୁଛୁ, ଜାଣା ଟିକେ ଖାଇଲେ ଏସିଡ ହେଇଗଲା ହୋ। ଓହୋ ହୋ ହୋ। ଏବେ ଆର୍ କିଏ ଲୁହିବାର ବି ନାଇଁ। ହଁ। ଅଁଟା ନୁ ଆଁଠୁ କେ ଜୁହାର ଗୋ ବୋଲଛନ୍, ଆଏ କି ନାଇଁ କହ? ହଁ, ହଁ। କିଏ ମୁଡ଼ିଆ ମାରୁଛେ? ହଁ, ହଁ। ବୁହେ? ବାବା। ଇ ଜୁହାର ମୋର୍ ମନକେ ନାଇଁ। ଆରେ ନମସ୍କାର ଛଅ ପ୍ରକାର ବୋଇଲା। ଛଅଟା ଜୁହାର ଅଛେ। ଜାଣିଛୁ କି ବେ? ଏ ବୁଆ। ଟିପି ଜୁହାର। ଏକ। ଟେଣ୍ଟା ଜୁହାର। ଦୁଇ। ଚିପା ଚୁପି ଜୁହାର। ତିନ୍। ପୁଲା ଜୁହାର। ଚାର୍। ନିଦା ଜୁହାର। ପାଞ୍ଚ। ଥାପଡ଼ ଜୁହାର। ଛଅ। Same to same, no difference, very please silence. Okay Manglu. ଓକେ ସମାରୁ। ସମାରୁ ବୋଲଛେ ପୁଅ। ସମାରୁ ବୋ। ଟିପି ଜୁହାର ବୋଲେ ଜାନସୁ? ନାଇଁ। ଇଟା ଲେଖା ପଢ଼ା ଜୁହାର। ମାଷ୍ଟର ଯଦି ଛୁଆମାନଙ୍କର ହାଜରା ପକଉଥିବେ, ରୋଲ ନମ୍ବର 1, ରୋଲ ନମ୍ବର 2। ଆଜ୍ଞା ଜୁହାର। କଲମକେ ହଲେଇ ଦେବା। ଆର୍ ଟେଣ୍ଟା ଜୁହାର ଜାନିଛ? ଗାଡ଼ି ମଟର ଜୁହାର। ଆଜ୍ଞା ଜୁହାର। ବାଃ। ଖାଲି ମୁଡ଼ ହଲବାର। ଇଟା ଟେଣ୍ଟା ଜୁହାର ଗୋ। ତଲକେ ଉପରକେ ହଉଛେ। ଏ ବାପା, ଜୁହାର ଆଜ୍ଞା। ବାଃ। ବନା ଅଛେ ଟେଣ୍ଟା। ଆର୍ ଚିପା ଚିପି ଇଟା, ନା ରେ ବାଃ। ସେ ଚିପିଛେ ମତେ, ମୁଇଁ ଚିପିଛେ ତାକେ, ଦେଖ କେନ୍ତା ଭିଡ଼ାନ ପଡ଼ିଛି। ଦେଖିଲୁ ନା? ଚିପା ଚୁପି। ଆର୍ ପୁଲା ଜୁହାର ଜାନିଛୁ? କେନ୍ତା ଡାକ? 70-80 ବରଷ ହେଇଗଲେ। ବାପା, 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 ଫାମା, ବାପା, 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 ବାପା। ତୋତେ ଛୁଆ। ମତେ ନେବୁ ହାଡ଼ା, ହାଡ଼ା। ଆର୍ ଥାପଡ଼ ଜୁହାର, ଦାଦା ମଣି, ତେରେ ଚୁପ ନେ, ପିଟ, ପିଟ, ପିଟ। ଇଏ ବୁଆଗୋ ବୋଲଛୁ। ଲାଙ୍ଗଛା ଟିକେ ଜୁହାର କର, ଜୁହାର କର। ଆମ ନନି ମନେ ରେ ଗଙ୍ଗା। ସେଠ, ସେଠ। ଆହେ ଦୟାମୟ ବିଶ୍ୱବିହାରୀ, ମଦ ଭୂତଳ ମୋହର ଐରୀ, ଜଳ ସ୍ଥଳ ବନ ଗିରି ଆକାଶ, ମୋର ବୁଆର ତାର ଭାଇ ନା ପ୍ରକାଶ, ମତେ ଏତିକି ଶିଖାଅ ସାଇଁ ହେ, ମଦ ବୋତଲ ଛାଡ଼ିବି ନାହିଁ ହେ, ମଦ ନ ବୋଲିବ ଛାର, ଆନବୁ ଯା ଗୁଟେ ବିୟର। ଉଠ, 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 ବୋଲୁଛୁ ପୁଅ। ଉଠ, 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 ଉଠ। ଭାତ ଖାଇଲେ ଭାତ ମାଇଲା, ପିଠା ଖାଇଲେ ମରସନ୍, ଲାଗ ଧାର କରିକିରି ମଦ ଟିକେ ପିଇଲେ କେତେ ଦିନ ବାସନ୍। ସତ୍ କଥା। ତତେ ମାନି କିଏ ଦେଲା ସିନା। ଏ ବାବୁ, ତୋର ବନ୍ଧୁ ଆଇଥିବା ନିଘା କର। ହଁ, ଓ ବାବୁ ଘର ବି ଆଇଛନ୍? ହଁ, ବାବୁ ବି ଆଇଛେ। ହେଆଡ଼େ ବଇଛନ୍ ଗୋ, ହେଆଡ଼େ ଅଛନ୍। ଓ, ଇଆଡ଼େ, ଓ ହୋ, ହୋ। ଏ ବୁଆ। ହଁ? ମଝିର୍ ଗେଟ୍। ଓ, ଇଟା ସେ ବାବୁ। ମଝିର୍ ଗେଟ୍ ନ, ତାକ। ଆହା, ତତେ ମାନି କିଏ ଦେଲା ସିନା? ତତେ କିଏ ଦେଲା ଚିହ୍ନା? ଇଟା ଓକେ ମିଡିଆ। ଆରେ, ଏ ପଣ୍ଡା ମିଡିଆ, ଯେନ୍ ମିଡିଆକେ ବି ଦେଇଥିବେ, ଏଟା ମାନେ ଅଛି। ଆହା, ତତେ ମାନି କିଏ ଦେଲା ସିନା ରେ ସୁରୁ, ନନି ଯମୁନା ରେ ସୁରୁ, ନନି ଯମୁନା। ଝରା କନା ଦଣ୍ଡି ବସନି। କାଣା ଦେଖଲୁ? ଯେ ଖାସେ ସେ ମାଚେ। ହଁ, ଯେ ନେ ଖାସେ ତାର ବାହାନେ ମାଚେ ବଲ। ଝରା କନା ଦଣ୍ଡି ବସନି, କାନଟାକେ ଦେଲା ରେ ନିନି ରେ, କାନଟାକେ ଦେଲା ରେ ନିନି। ଆଗୋ, ତୁଇ କାଁ କରୁଛୁ ଗୋ? କାନ ଛିଡ଼ି ଯିବା, ଏ ବୁଆ, କାନ ଛିଡ଼ି ଯିବା। କାନ ଛିଡ଼ି ଯିବା ବଲବୁ ରେ, ତୋତେ ଏକ ଚପଲ ପିଟମି, ସଲା ମୁତି ପକାବୁ। ଏ ବୁଆ। ତୁଇ ବି ଏନ୍ତା ମୋର ଫ୍ୟାମିଲି ମ୍ୟାଟର ତୁଇ ମୁଡ ଖରାପ ନେ। ହେଲା, ହେଲା। ତୋର ନାଡୁ ମୁଡୁ ଗୁଡ଼ା ଫଟେଇ ଦେମି। ହେଲା ବୁଆ, ହେଲା। ଝରା କନା ଦଣ୍ଡି ବସନି, କାନଟାକେ ଦେଲା ରେ ନିନି। ଇ ବିଚରା ଦେଇଛେ ବୋଲୁଛେ। ମାନେ ସାଧା ସ୍ଲୋଗାନ ଲୋକ ଗୁଟେ ହେ ବିଚରା ତ ତାହାକେ ସଲଗିବାର ଲାଗି ଘଣ୍ଟା ଲାଗିଛେ। ନା, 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 ଦେଖି ପାରୁଛେ କାନ ନା। ନାଇଁ କାଁ? ନା, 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 ଦେଖି ପାରୁଛେ କାନ ନା ରେ ସୁରୁ, ନନି ଯମୁନା ରେ ସୁରୁ। ଏରା ମୟା କି ସ୍ୱଭାବନ, ମୋର ଘାତି। କାଁ ବୋଇଲୁ? ଆଚ୍ଛା, ମୋ ଜାତି ସ୍ୱଭାବନ, ମୋର ଘାତି ଶଲା କନିଆ ବୁଝୁ। ହେଲା, ଦେଖଲ, ଦେଖଲ ବୁଆ ନା? କାଁ ବୋଇଲୁ? ଦେଖଲି ବୋ ବୁଆ, କନିଆ, ହାଁ? ଆରେ, ମୁଇଁ ତାର ବଡ଼ ଦଦା। ଓହୋ ହୋ ହୋ। ଶଲା। ନା ବୋ ପୁଅ, ମୋର ଘାଇ ବେଲେ କନିଆ, ନାଇଁ କେଁ? ହେନ୍ତା ବୋଇଲୁ। ଆରେ, ଛୋଟ ଦିନୁ ମୋର ଘରେ, କେଁ କରୁଛୁ ସେ? ମୋର ଘରେ ଛୁଆ କି ପିଲା? ନାଇଁ, ନାଇଁ, ନାଇଁ। ହାଁ? ନାଇଁ। ମୁଇଁ ତ ନିସନ୍ତାନୀ। ଯେ କେନ୍ତାର ଖେଲେଇଛୁ? ଆରେ ଛୋଟ ଦିନୁ, ଛୋଟ ଥିଲା। ହଁ। ଛୁମକୁ ଛୁମା, ତୋର ଗାଲା ଦେ ଦିଟା ଚୁମା। ଆର୍ ଗୁର୍ଦୁ ଗୁଦା, ଜନକ ତିନ ତିନଟା ଟୁହୁରୁ ରୁଚୁ। ଧୀରେ ଧୀରେ ପାନକେ ଘୁଚୁ। କଡ଼ କଡ଼ ଦମ। ଦାଦା ପିନ୍ଧେ ଶେଷେ ସମ ବଲା। ଛୋଟ ଦିନୁ ବଡ଼ କରିଛେ, ବୁଝିଲ? ଆରେ ଜ୍ୟେଷ୍ଠ ଭ୍ରାତା ପିତା ତୁଲ୍ୟ, ବଡ଼ ଭାଇ ବାପା ସମାନ। ହଏ, ହଏ। ଶଲା ମୋର ଘାଇ ବୋଲେ କନିଆ ବୋଲୁ, ବୋଲବାରଟା? ହଏ, ହେଲା, ହଏ। ହଏ, ହେଲା ବୋଲୁ। ତୋର ଡର ଅଛେ କି ନାଇଁ ମୁଡ଼କେ ଫଟାବା ବୋଲି? ଆହା, ହେରା ମଜା କି ସ୍ୱଭାବନ, ମୋର ଘାତି ହେତୁରେ ଧନ, ମୁଇଁ ରାନୀ ରେ, ମୁଇଁ ଦୁନୁ ରେ, କାହିଁ ରହସବୁ ନାଇଁ ହେଲା। ଆରେ, ଇ ବିଚରା ତ ତାର ପେଟ ଘିନି ନାଇଁ ପାରବାର, ଇଟା ଉପରେ ଘିନି ଦଉଛେ। ଆରେ, ଇଟା ଅବଧୂତର ରଞ୍ଚନା, ମୂର୍ଖ ଅବଧୂତର ରଞ୍ଚନା ରେ ସୁରୁ, ନନି ଯମୁନା ରେ ସୁରୁ, ନନି ଯମୁନା। ଏ ବାବା। ବାବା। ତୋର ବହୁକେ ଟିକେ ଡାକ। ମୋର ବହୁକେ ଡାକ ଦେମି? ଡାକ, ଡାକ। ନା ଲୋ ବହୁ। ମୋର ବହେନ ଟିକେ ଶୁଖି ଯାଉଛେ ବୋ। ଶୁକଲିଙ୍ଗ ଅଛେ ବୋ। ଶୁକଲିଙ୍ଗ ଅଛେ। ଇଟା ନିହା ଶୁକଲିଙ୍ଗ ଅଛେ। କି ରାଧେ ରାଧେ। ଆରେ ନବ ଛଇଲି ଚିକନି ଗାଲି। ନାଇଁ ସେ ବୋ। ନବ ଛଇଲି ଗୁପର ବାଲି। ହେ ମୁକଲା ବାଲେ ଗଜରା ବାଲି। ନବ ଛଇଲି ଚିକନି ଗାଲି। ହେ ମୁକଲା ବାଲେ ଗଜରା ବାଲି। ଆର୍ ଜଲଦି କରିଆ ନ ଚାଲି। ଗିନା ଗିନା ବଠି ଗିନା ଡାକୁଛେ ମୁଇଁ ଚନ୍ଦନ ସେନା। ଗିନା ଗିନା ବଠି ଗିନା ଡାକୁଛେ ମୁଇଁ ଚନ୍ଦନ ସେନା। ହେତ୍କି ରେସା ସଲେ ଚଲ, ଗାଡ଼ି ଚଲାବୁ ଯେ ନାଇଁ ବାଟେ ବୁଆ। କାହିଁ ଗଲୁ ଗୋ ରାଧା ପୁରୀ, ମୋର ଗୁଭ ଭୁଦାର ରେ, ମୋର ଗୁଭ ଭୁଦାର। ତୋତେ ଡାକି ଡାକି ଧନ ଦୁଃଖ ଯାଉଛେ ମୋର ଗୋ, ଦୁଃଖ ଯାଉଛେ ମୋର। କାହିଁ ଗଲୁ ଗୋ ରାଧା ପୁରୀ, ମୋର ଗୁଭ ଭୁଦାର ରେ, ମୋର ଗୁଭ ଭୁଦାର। ତୋତେ ଡାକି ଡାକି ଧନ ଦୁଃଖ ଯାଉଛେ ମୋର ଗୋ, ଦୁଃଖ ଯାଉଛେ ମୋର। ମଲହରୀ ଲତା ହସି କହ କଥା, ଚାଲି ଯାଉଥିଲା ଧନ ହଲେଇ ଦେସ ଅଣ୍ଟା। ତାକ୍ ଦୁଲୁ ଦୁଲୁ ମିକ୍ସଚର ବଜା। ବାଃ, ତୋର ମିକ୍ସଚର ଡଣ ବାଜିଲା ବେଲେ ମୁଇଁ କେଡ଼େ ଥିଲି ଜାଣିଛୁ? କେଡ଼େ ଥିଲୁ ରେ ବୁଆ? ଶଲା ଛୋଟେ ଥିଲି, ମୋର୍ ସୋର୍ ନାଇଁ। ହେନ୍ତା କାଁ? ତମକୁ 70 ବରଷ ହେଲାନ। ହଁ। ଆରେ 15 କେଜିଆ ଢୋଲଟେ ବୁହିକରି ବଜଉଛ। ହଁ, ହଁ। ଇଟା ଜହ ତମର ବାହାଦୁରୀ ବାପା। ହେଲା, ହେଲା। ବାପା। ଓ। ଆଗୋ ବାପା। ଓ। ମା ଗୋ। ଏ! ବୁଆ। ଶଲା ୟାର ପିଲାକେ ମା ବୋଲଛେ। ଏ, ବୁଆ ବୋଲେ ଓ କରିଦେ। ଓ, ହଁ, ହଁ, ହଁ। ଆହା, ତାକ୍ ଦୁଲୁ ଦୁଲୁ ମିକ୍ସଚର ବଜା। ମୁଇଁ ହେମି ତୋର ମନର ରାଜା। ଜଲଦି କରି ପାଖେ ଆଜା। ଗିନା ଗିନା ବଠି ଗିନା ଡାକୁଛେ ମୁଇଁ ଚନ୍ଦ୍ରସେନା। ଗିନା ଗିନା ବଠି ଗିନା ଡାକୁଛେ ମୁଇଁ ଚନ୍ଦ୍ରସେନା। ନନୀ। ବାବା। ତୋର ବହୁକେ ଡାକ ସଟା ସଟ। ଆସ, ଆସ, ଆସ ରେ। ଯେ ନାଲ ବହୁ, ମୋର୍ ଦାଦା କେତେବେଲୁ ଆସିକରି ରାଗୁଛେ ଲୋ। ବୁଆ, ତମର ଦାଦା ଆସିଛନ୍। ଆରେ, ଆଜ୍ କଭି ରହିଛି। ବୁଆ, କେଭେ ନାଇଁ କେ କାଲେ ନାଇଁ, ଆଜ୍ ବଲବାର୍ କେ ତମର ଦାଦା ଆସିଛନ୍। କେଭେ ନାଇଁ କେ ସବୁଦିନ ଆଉଛେ। ଏ, ମତେ ତ ବିଶ୍ୱାସ ନାଇଁ ଲାଗବାର୍ ତମର ଦାଦା ଆସିଛନ୍ ବୋଲିକିରି। ସତ୍ ନାଇଁ ଲାଗବାର୍? ତମର ଦାଦା କେଭେ ନାଇଁ ଆସନ୍, ଆଜ୍ ବଲବାର୍ କେ କେନ୍ତା କରି ଇ ଦଶମୀ କେ ଆଏବେ? ତମେ ନାଇଁ ଜାନବା ଲୋ, ସବୁଦିନ ଆଉଛେ ମୋର୍ ଦାଦା। ହେନ୍ତା କେଁ? ଯେନା ଲୋ ନିନି, ଆଜକାଲ କେତେ କେତେ ରୂପରେ କେତେ କେତେ ଲୋକମାନେ ଆସୁଛନ୍। ତମର ଦାଦାର ରୂପ ହେଇକରି ଆଉ ବି କିଏ ଗୁଟେ ଆଇଥିବେ। ହେନ୍ତା ହେଲେ ଆମେ କଥାଟେ ପଚରାମା, କହିପାରବେ କେଁ? ଯ ତ ପଚରାବ। ବୋଲେ ମୋର୍ ରୂପେ ଆର୍ ଗୁଟେ କିଏ ଆଇବା? ଆଗୋ ଦାଦା। ଓ। ହେନ୍ତା ନାଇଁ ସେ ଗୋ, ମୋର୍ ବହୁ ଅବିଶ୍ୱାସ କରୁଛନ୍, ଡାଉଟ କରୁଛନ୍। ଡାଉଟ କରୁଛନ୍? ହଁ ଗୋ। ଓ, ଓ। ମୁଇଁ ଚନ୍ଦ୍ରସେନା ବଲବୁ, ଦାଁତ ଖୁଲି ଗଲା। ହଁ। ଯେନା ଲୋ ନିନି। ବାଃ, ବାଃ। ଏ, କିଏ ଆଇଛନ୍ ଯେ ମୋର୍ ବହୁ କଥାଟେ ପଚରାବେ? ଯଧର ବି କହିପାରବ, ବିଶ୍ୱାସ କରବେ, ଇଟା ମୋର୍ ଦାଦା ବୋଲିକରି ବଲବ ଯେ। ଯେନା ଗୋ ଦାଦା। ମୋର୍ ବହୁ କାଁ ବୋଲଛନ୍ ଜାନଛୁ? ହଁ, ହଁ, ହଁ। କଥାଟେ ପଚରାଲେ କହିପାରଲେ ଯାକି ସତ୍ କରବେ। ନିନିର ଦାଦା ବଲବେ। ହଁ ଗୋ। ଠିକ୍ ଅଛେ, ମୋର୍ ରାନୀ ରେ, କହ, ମୋର୍ ରାନୀ। ହେନ୍ତା ହେଲେ ପଚରାମା ନାଇଁ କେଁ ଲୋ ନିନି? ହଁ, ହଁ। ନନୀ ଲୋ ଯାଇ ପଚାର। ଯେ ରହ ତ, ମୁଇଁ ବାବୁ ମକ୍ସରଗରୁ ଇଠାନେ ଆମର ଇ ପଶ୍ଚିମ ଓଡ଼ିଶା ରାଜ୍ୟସ୍ତରୀୟ ବା ସରକାରୀ ପ୍ରାପ୍ତ ଗୁଟେ ବିଚାରପତି ଆଇଛନ୍ ଆମର। ହଁ। କିଏ? କିଏ? ଜାନିଛ? କହ। ମାନେ ରାଜସ୍ୱ ଯେ, ତାମାନେ ସରକାରଙ୍କର ତାଙ୍କର ହାତରୁ ଯେ ପାଇଛନ୍, ରାଜସ୍ୱ ପୁରସ୍କାର ପାଇଛନ୍, ସରକାରୀ ପ୍ରାପ୍ତ ଆମର ସାରଲା ବନତେ ଆଜ୍ଞାକେ ମୁଇଁ ଟିକେ ନିମନ୍ତ୍ରଣ କରିମି, ଆଜ୍ଞା ଟିକେ ଷ୍ଟେଜକେ ଟିକେ ଆସବେ। ଓହୋ। ଆମର ଯେହେତୁ ଦଣ୍ଡୁଆ ମାନଙ୍କର ଯେହେତୁ ବିଚାରପତି। ହଁ। ଆସୁନ୍ ଟିକେ ସାର୍, ୱେଲକମ୍। ଟିକେ ଆସୁନ୍ ସାର୍, ଆସୁନ୍। ଆପଣ ଟିକେ ଆଇଲେ ଯେ ଏଥିରେ ବିଚାର ହେବା, ଯେହେତୁ ରାଧା ମତେ ଭିଡ଼ା ପକେଇଦେଲେ ନା। Sir, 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 sir. ଦିଅ ତ ଟିକେ। ହଁ, ଆମର ଜଜେସ୍ ସାର୍କୁ। ସାର୍, ଇଆଡ଼େ ଟିକେ, ଇଆଡ଼େ ଟିକେ। ଇଆଡ଼େ, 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 ଇଆଡ଼େ। କ୍ୟାମେରା ଜାଗା ଲାଗିଛେ। ହଏ, ସାର୍, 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 ସାର୍। ରାଧା, ଟିକେ, ଏ ବହେ। ହାତେ, ଇଆଡ଼େ ଟିକେ ଫେସ୍ କରୁନ ଆଜ୍ଞା, କ୍ୟାମେରା ସିଆଡ଼େ ଲାଗିଛି ଟିକେ। ମକ୍ସିର ଗୁରୁ, ଜୁହାର, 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 ଜୁହାର। ସାର୍, ସାର୍, ଯେ ଦୀପ ବାବଦରେ କିଛି ବାର୍ତ୍ତା ଟିକେ ଦିଅ। ଇନ କାଣା କହେମି, ମୋର୍ ଦଳର ଆରମ୍ଭ ହେଲା ସ୍ୱପ୍ନେଶ୍ୱର ବାବା, ଆମର୍ ମାଲିସିଗିଡ଼ି। ମୋର୍ ଫାଷ୍ଟ ବାବାଙ୍କର ଲାଗି ହିଁ ମୁଇଁ ଯାହା ବି ଯାଇଛେଁ, ଆଗକେ ଯାଇଛେଁ। ମୋର୍ ଘରେ ବହୁତ ଲେଟ୍ରେ ମୋର୍ ଝିଅଟେ ହେଲା। ତ ସ୍ୱପ୍ନେଶ୍ୱର ବାବାର ସେବା କରିକିରି ଯେ ପର୍ଯ୍ୟନ୍ତ ବଞ୍ଚିଥିମି, ସେ ପର୍ଯ୍ୟନ୍ତ ସ୍ୱପ୍ନେଶ୍ୱର ବାବାକେ ଛାଡ଼େନି, ଆଉ ମାଲିସିଗିଡ଼ି ଗାଁ ବି ଛାଡ଼ି ପାରେନି। ମାଲିସିଗିଡ଼ି ଟଣା ପଡ଼ି ଯାସ। ଜୟ କଲା। ଜୟ କଲା। ଜୟ କଲା। ହୋ, ହୋ, ମକ୍ସିର ଗୁରୁ। ଆଜ୍ଞା, ଯେହେତୁ ଇନିକେ ଆମର ଜଜ୍ ମହାଶୟ ବି ଆଇଥିଲେ। ହଁ, ହଁ, ହଁ। ଇ ଦଳର ବିଚାରପତି। ହଁ, ହଁ। ହୋ ରାଧା, ସେଥିର୍ ଲାଗି ଆଜ୍ଞାକୁ ବହୁତ ବହୁତ ଧନ୍ୟବାଦ। ଆମର କଳାକାର, ବଲାଙ୍ଗୀର ଜିଲ୍ଲା ଦଣ୍ଡ କଳାକାର ସଂଘ ତରଫରୁ ମୁଇଁ ଆପଣ ଆଜ୍ଞାକୁ ଅଶେଷ ଅଶେଷ ଧନ୍ୟବାଦ। ଜୟ କଲା। ଜୟ କଲା। ଆଗୋ ମାମୁଁ, ହେନ୍ତା ହେଲେ ପଚରାମୁ ନାଇଁ କେଁ? ପଚର, ପଚର। ନନୀ ଲୋ ଯାଇ ପଚାର, ବନି ମୋର୍ ଯାଇ ପଚାର। ଆର୍ ଯଦି ତୁମର୍ ଦାଦା ହେବେ କହିଦେବେ ମୋର୍ ଆନ୍ସର। ଆର୍ ଯଦି ତୁମର୍ ଦାଦା ହେବେ କହିଦେବେ ମୋର୍ ଉତ୍ତର। ନନୀ ମୋର୍ ଯାଇ ପଚାର, ବନି ମୋର୍ ଯାଇ ପଚାର। ଜେନାଲୋ ନିନି, ସେ ଆଜ୍ଞା ଗୁଟେ କାଣା କହିଲେ ବୁଝି ନାଇଁ ପାରିଲି। ଆସିକରି ରାଧା କଳାରେ ମୁଗ୍ଧ ହୋଇ 20 ଟଙ୍କା ଅର୍ପଣ କରିଛନ୍। ଭଗବାନ ତାଙ୍କୁ ସବୁବେଲେ ଖୁସିରେ ରଖିଦେଉ ବୋଲେ ଆନ୍ ଦେଖବା। ତାଙ୍କର ସପରିବାର ଖୁସିରେ ଥାଉ ବୋଲେ ଆନ୍ ଦେଖବା। ଆଗୋ ମାମୁଁ, ଯଦର ବି ଆମର ନିନିର ଦାଦା ଆସିଛନ୍ ମାମୁଁ, ହାତେ ତ କେନ୍ଦୁ ବାଡ଼ି ସିଓର ଧରିଥିବେ ପିଲା। ହେଲେ ସେ କେନ୍ଦୁ ବାଡ଼ିର କଥାଟେ ପଚରାମା ନାଇଁ କେଁ? କାଣା ପଚରାମା ଜାନିଛ? ଆର୍ ହାତର କେନ୍ଦୁ ପାହାର କେତେ ଲମ୍ବ କେତେ ଓସାର ଗୋ, କେତେ ଲମ୍ବ କେତେ ଆକୁର। ଆର୍ ହାତର କେନ୍ଦୁ ପାହାର କେତେ ଲମ୍ବ କେତେ ଓସାର ଗୋ, କେତେ ଲମ୍ବ କେତେ ଆକୁର। ଯଦି ତୁମେ ନିନିର ଦାଦା କହିଦେବ ମୋର ଆନ୍ସର, ଯଦି ତୁମେ ନିନିର ଦାଦା କହିଦେବ ମୋର ଉତ୍ତର, ନନୀ ମୋର୍ ଯାଇ ପଚାର, ବନି ମୋର୍ ଯାଇ ପଚାର। ଜେନା ଗୋ ମାମୁଁ, ଖାଲି ସମ୍ବଲପୁରୀ ବୋଇଲେ ତ ନାଇଁ ହୁଏ ପିଲା। ହଏ, ହଏ। ଆଗୋ ମାମୁଁ। ଆଗୋ ମାମୁଁ, ବୁଆ ଗୋ, ମୁଇଁ ଯେନ୍ ଜନମ ନାଇଁ ହେଇଥିମି ସେ ଯୁଗର ଗାନା ବୋଲଛେ। ଇହାଦେ ନାଇଁ ହୁଏ, ପଛେ ହେବା ବୋଲ। ହଏ, ହଏ, ଯିମା ଆଜ୍ଞା, କାଁ ହେଲା ଯେ ହରବରଉଛ? ଆଗୋ ମାମୁଁ, ହେଲେ ଆର୍ କାଣା ଜାନିଛ? ଆର୍ କାଣା ଫଟାଫଟି କହ। ଆର୍ କାଣା ପଚରାମି ଜାନିଛ ଗୋ ମାମୁଁ? ସେ ମୁଡ଼ର ପଗଡ଼ି କେନୁ ପାଇଥିଲେ? ସେ ସିନ୍ଦୁର କଜଲ କିଏ ଦେଇଥିଲା? ସେଟା କହେବେ। ଆରୁ କାଣା କହେବେ ଜାନିଛ? କାଣା ଆରୁ? ଆର୍ କିମ୍ପା ହେଲେ ନପୁଂସକ, ଆର୍ ନିନିର୍ ଦାଦା ହେଲେ କହିଦେବ ତ ଗୋ, ବନିର୍ ଦାଦା ହେଲେ କହିଦେବ ତ। ଓଏ ହୋଏ। ଆର୍ କି କିମ୍ପା ହେଲ ନପୁଂସକ। ନିନିର୍ ଦାଦା ହେଲେ କହିଦେବ ତ, ମନିର୍ ଦାଦା ହେଲେ କହିଦେବ ତ। ଇ କଥା ଯଧର ବି ଯେତ୍କି ପଚରାଲି, ବୁଝେଇ କରି କହିଦେବେ, ମୁଇଁ ବିଶ୍ୱାସ କରମି ଯେ ଇଟା ଆମର୍ ନିନିର୍ ଦାଦା ଆସିଛନ୍ ବୋଲିକରି ଗୋ ମାମୁଁ। ଏଗୋ, ତୁମେ ଯଦି ନିଜର ସ୍ୱାମୀକେ ଯଦି ଜଣେ ଯଦି ଡାଉଟ କରବା, ଇଟା ଭଲ୍ କଥା କା ବୁଆ? ଯେହେତୁ ଇହାଦେ ବର୍ତ୍ତମାନ ଚାଲିଛେ ବୋଲ, ଅଲଗା କିଏ ବି ଆଏବା, ମୁଇଁ ଚନ୍ଦ୍ରସେନା ବୋଇଲେ କାଁ କରସୁ ଘୁରି କିନା? ସାମାନ ପତର ବୁହେଇକିରି ପଲେଇ ଯିବା ବୋଲଛେ। ଠିକ ଅଛେ। ଏ ବୁଆ, ଆରେ ତୋତେ କରିଦେମି ଧୁରୁକୁଟା, ତୋତେ କରିଦେମି ଧୁରୁକୁଟା, ମୋର କୁହା ଗୋ ପାତଲ ଘଣ୍ଟାରେ କୁହା ମୋର। ମତେ ଧୁରୁକୁଟା କରବ? ତୋତେ କରିଦେମି ଧୁରୁକୁଟା। ବୁଆ ହୋ, ତୋତେ କରିଦେମି ଧୁରୁକୁଟା, ମୋର କୁହା ପାତଲ ଘଣ୍ଟାରେ କୁହା ମୋର ପାତଲ ଘଣ୍ଟା। ନା ବେ, ଚୌପଦୀ ବୋଲେ ଜାନିଛ? ସଲେ ଲିଶାନ ତାସା ବୋଜେ ମରୁଛ। ଚୌପଦୀରେ ଖାଲି ମର୍ଦଲ ବାଜିବ। ଆରେ ପାତଲ ଘଣ୍ଟା ଲତ ଲତ କଲେ, ଫାଟି ଟୁଟି ଗଲେ, କୁହି ସଡ଼ି ଗଲେ। ହେ। ବାଜୁ କି ନାଇଁ ବାଜୁ? ଯାହା ହେଲେ ବି ବଜାବା। ତୋତେ ହୋଟେଲ ବାଲେ ନେଇ ବନାବେ ଖଟାରେ, କୁହା ମୋର ଗୋ ପାତଲ ଘଣ୍ଟା। ହଏ ହୋ ମକ୍ସିର ଚାମଡ଼ି ହେଲେ ନି ହଏ, ସେ ନି ବଏଲେ କେନୁ? ନି ବଏଲେ, ବଏଲେ ହେଲେ ଲୋ ହେଇଗଲା ହେଲେ। ଆଗୋ ଆଦିଙ୍କର ଜରୁ ସିନ୍ଦୁର ଜାତ। ହଁ, ହଁ। ପ୍ରଜାପତି ପାଗୁଡ଼ି ଦେଲେ ତ। ହଁ, ହେ। ଅଶ୍ୱିନୀ କୁମାର ଦେଲେ ଟିଜରି। ହଁ। ବୃହସ୍ପତି ତାକୁ ଥିଲେ ତିଆରି ଗୋ, ବ୍ରହ୍ମା ନୃସିଂହକୁ ଦେଲେ। ହଁ, ହଁ। ଆରେ ହିଁ ବାଗଟି ମୋର ଜଗତେ ବିଖ୍ୟାତ। ସତେ କେଁ? ବାନ୍ଧିଲୁ ସର୍ବଙ୍ଗ ବୋଲେ ଗୋ ରାଧିକେ, ବାନ୍ଧିଲୁ ସର୍ବ ଗଉଡ଼େ। ତାପରେ ବାଡ଼ିର କଥା ବଇ ପଚରେଇଛନ୍ ବାପା। ହଁ, ହଁ। ଆଗୋ ରସ କଦମ୍ବ ବୃକ୍ଷକୁ ଲାଗି। ହଁ, ହଁ। ମହାକେନ୍ଦୁ ବୃକ୍ଷ ଥିଲାଟି ଜାଗି। ହେ, ହେ। କୃଷ୍ଣା ପରି ତାହା ଦିଶେ ଶୋଭନ। ହଁ, ହଁ। ଗୋପାଲେ ତାକୁ ଗୋ କଲେ ସେବନ। ସତେ କେଁ? ପୂଜା ଆରାଧନା କଲେ। ହଁ, ହଁ। ଆଗୋ ଶ୍ରୀ ସମଲେଇ ଗୋ ବୋଲି ନାମ ଦେଇ। 32 ଛାନ୍ଦେ ଖେଳିଲେ ସେ ଗଉଡ଼େ। ପୂଜା ଆରାଧନା କଲେ। ବାଡ଼ି ଲମ୍ବା ଥିଲା 90 ଆଙ୍ଗୁଳ। ହଁ, ହଁ। 16 16 32 ଛାନ୍ଦରେ ଗଣେ ବାଡ଼ି ଖେଲସନ୍। କେତେ ଛାନ୍ଦରେ? ଏଥିରେ ଅଛେ ସାତଟା ଗଣ୍ଠି, ହଁ, ହଁ। ଏଥିରେ ଅଛେ ପାଞ୍ଚଟା ଗୁଣ। ହଁ, ହଁ। ଆଗୋ ଶୁଣ ଗୋ ମୋର ଜାତି ଗୁତର ଗୋ ମୋର ଗଲାର ହାର। ହଏ, ହଏ। ଆଗୋ ବ୍ରହ୍ମାଙ୍କର ନାତି ଗୋ ଅଞ୍ଜନାର ସୂତି। ହଁ, ହଁ। ହାତେ ଧରିଛେ ମୁଇଁ କେନ୍ଦୁ ପାହାର, ଶୁଣ ଗୋ ମୋର ଗଲାର ହାର। ଆଗୋ ସୁନା ଧର ରୂପା ଧର ଏ ଦୁ ଭାଇ। ହଁ, ହଁ। ଆହା ବୃନ୍ଦାବନ ଯାଇ ବାଡ଼ି କାଟଇ। ସତେ କେଁ? ସୁନା ଧର ବାଡ଼ି ମୋର କଲେ ପ୍ରଚାର, ଶୁଣ ଗୋ ମୋର ଗଲାର ହାର। ହେ ହୋ, ଇଟା ହେଲା କେଁ ବୋଲେ ଆର୍ କାଣା ରହେଲା? ଭାଗେରୁ ଭାଗେ ଗଲା ଆର୍ ଭାଗେ ରହିଗଲା। ମାନେ ଚନ୍ଦ୍ରସେନା ବୁଢ଼ା କାଁ ହେଲା ନପୁଂସକ ହେଲେ? କାଁ ହେଲା ଯେ ହେଲେ? ଟିକେ ବାଗିର ଆଡଭର୍ଟାଇଜ ଟିକେ ଦେମା, ନାଇଁ କେଁ? ହଁ, ହଁ। ଆରେ ଦୁଲୁ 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 କି ଯିବା ତୁମର ଗାଁ ବସ୍ତି ଗୋ ରାଧା ସତୀ, ଆରେ ଅଜାର ସାଙ୍ଗେ ଢୋଲ ବଜାବା ନାତି। ହଁ, ହଁ। ଧକ୍ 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 ଧଡ଼କୁଥିବା ଦିଲ ଭିତରର ଛାତି ଗୋ ଶିଲାବତୀ, ଆର୍ ଛାନିର ଖପର ପଡ଼ବା ହିତି। ଇ ବୁଢ଼ା କଳାହାଣ୍ଡି ଆଡ଼େ ମକ୍ସରେ ଢୁଲିଆ ମରିଗଲା ନ ବଲସନ୍। ଇଟା ତାକର କାଣା? ହେଲେ ଭଗବାନଙ୍କର ଆଶୀର୍ବାଦ ଅଛେ। ହଁ, ହଁ। ସେ କଳାକେ ବଞ୍ଚେଇ କରି ରଖିଛେ 70 ବରଷ ହେଲେ ବି। ସତେ କେଁ? ବୁଢ଼ା ଇହାଦେ ବି ଆମର ସାଙ୍ଗେ ନାଚି ପାରୁଛେ। ଆ କି ନାଇଁ ସେ? ହଁ, ହଁ, ସତ କଥା। ଦୁଲୁ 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 କି ଯିବା ତୁମର ଗାଁର ବସ୍ତି ଗୋ ଶିଲାବତୀ। ଆର୍ ଅଜାର ସାଙ୍ଗେ ଢୋଲ ବଜାବା ନାତି। ଧକ୍ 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 ଧଡ଼କୁଥିବା ଦିଲ ଭିତରର ଛାତି ଗୋ ରାଧା ସତୀ। ଆର୍ ଛାନିର ଖପର ପଡ଼ବା ହିତି। ଆମେ ଦିହା ରେଙ୍ଗାଲେ ଧନ ଶିଶୁ ଖୁଟିଲି। ୱାହ, ବଜ ବଲେ ଧୁରକୁଟା। ଆମେ ବି ବଜାଲେ ଆମେ ନାଇଁ ଅଟକୁ। ଆଜି ଆମର ମକ୍ସିର ଗୁରୁ। ହଁ, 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 ହଁ। ରେଙ୍ଗାଲ ଗଛ ବାଗିଟା, ଶିଶୁ ଖୁଲ୍ଲା ବାଗିଟା। ଟିକେ ଗାଡ଼ି ନ ନେଉ। ରେଙ୍ଗାଲେ ଆମ ଶିଶୁ ଖୁଟୁଲି। ଆର୍ କେବେ ଦେଖିଲେ ଧନ ପୁରା ଅସିଲି। ଖବର ଦେଲ ସୁଜେ ନେବୁ ଆମେ ଲଗନ ପାତି, ପାତି, ପାତି। ଆମେ କଳାହାଣ୍ଡିଆ ରସିଆ ପିଲେ, ଆମେ କଳାହାଣ୍ଡିଆ ରସିଆ ପିଲେ, ଘୁମରା ଧରି ଆଇମୁ ରେ ବରାତି। ଆହା, କଳା, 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 କଳାହାଣ୍ଡିଆ ଘୁମରା ଧରି ଆଇମୁ ଗୋ ବରାତି। ରାଧେ ରାଧେ। ହଇ କି କହ। ବୋଇଲେ ତୁମର ଯେନ୍ଟା ପଚରେଇଛ କହିଦେଲେ ହେବା ତ? ହେବା ଯେ। ଆରେ ସଜନୀ ରେ ସଜନୀ, ଶୁଣ ମୋର, ମୋର, ମୋର ବେଦନା। ହଏ, ହଏ। ଆଗୋ ଯାର ଅଭିଶାପ ହେତୁ ନପୁଂସକ ହେଲି ସିନା। କାହାର ଅଭିଶାପ ରେ ଗୋ? କହ, ଶୁଣ, ଶୁଣ। କହ, କହ। ଆଗୋ ଯାର ଅଭିଶାପ ହେତୁ ମୁଁ ତ ନପୁଂସକ ହେଲି ସିନା। ହଏ, ହଏ। ସଜନୀ ଗୋ, ସୁନା ମୁହିଁ, ଆର୍ ଶୁଣ ମୋର, ମୋର, ମୋର ବେଦନା। ନୀଳସେନ କନନ୍ଦିନୀ, ଆଗୋ ନାମ ତୋର ନୀଳସେନୀ। ସେ ନୀଳସେନୀ କିଏ ଜାନିଛ? କିଏ? ସେ ନୀଳସେନୀ ହେଲ ତୁମେ। ମୁଇଁ ନିଜେ। ସତ୍ୟ ଯୁଗରେ ତୁମ ନାଁ ନୀଳସେନୀ ହେଇଥିଲା। ହଁ, ହଁ। ଆର୍ ମୋର୍ ନାଁ ହେଇଥିଲା ମନୁ ଋଷି। ହଁ, ହଁ। ଆଗୋ ଗଙ୍ଗା କୂଲେ ସେ ସଜନୀ, ଆର୍ ତପ କରୁଥିଲେ ପୁଣି। ହଁ, ହଁ। ଆଗୋ ଦେଖି ତୋ ରୂପ ଯବନ କାମରେ ମୁଇଁ ହେଲି ବଣା। ସଜନୀ ଗୋ, ଶୁଣ ମୋର ବେଦନା। ହୋ, ସାଉତେ ଆମର ସରଲା ଗଡ଼ତିଆ ଜଜ୍ ମହାଶୟ କଳାର ସମ୍ମାନ ରଖି ଆଜି 100 ଟଙ୍କା ଦେଇଛନ୍ ଚନ୍ଦ୍ରସେନା ବାବୁକୁ, ଆମର ରାଧା ପାଣି ଢୁଲିଆକୁ କେତେ ଗୋଟି ଦେଇଛନ୍। ଭଗବାନ ମଙ୍ଗଳ କରନ୍ତୁ ବୋଲାନ୍ତି ଗବା। ହରି ବୋଲ। ତାଙ୍କର ଚଲା ପଥରେ କୁସୁମିତ ହଉ ବୋଲାନ୍ତି ଗବା। ହରି ବୋଲ। ତାଙ୍କର ସବୁ ପରିବାର ଭଲ ଭାବେ ଥାନ୍ତୁ ବୋଲାନ୍ତି ଗବା। ହରି ବୋଲ। ଏହି ଗ୍ରାମର ମଙ୍ଗଳ ହଉ ବୋଲାନ୍ତି ଗବା। ହରି ବୋଲ। बोलो प्रेम से। ରାଧେ ଶ୍ୟାମ। ଯେତେବେଳେ ନୀଳସେନୀଙ୍କୁ ଦେଖିଦେଲେ ମନୁ ଋଷି, ହଁ, ହଁ। ସହି ନାଇଁ ପାରିଲେ ତାଙ୍କର ସୌନ୍ଦର୍ଯ୍ୟ ଚେହେରା। ପରର ଝି ବହ କାଣା ଶସ୍ତା ପଡ଼ିଛନ୍, ଦେଖିକରି ଲୁଭା ହେବ। ରୂପ ଯୌବନ କାମରେ ମୁଇଁ ହେଲି ବଣା। ହଁ, ହଁ। ମାନେ ପ୍ରେମରେ ପାଗଳ ହେଇଗଲେ। ହଏ, ହଏ। ଯେତେବେଳେ ନୀଳସେନୀ କାଁ ବୋଇଲେ ଜାନିଛ? କାଁ ବୋଇଲେ? ତୁମେ ଗୁଟେ ଋଷିଟେ, ହଁ, ହଁ, ହଁ। ପରର ଝି ବହନକେ ଦେଖିକରି ଯଦି ଲୁଭେ ମରବ, ମୁଇଁ ତମକୁ ଅଭିଶାପ ଦଉଛେଁ ବୋଇଲେ। ଠିକ ବୋଇଲେ ନା ଗୋ ମାମୁଁ। ଆଗୋ ନପୁଂସକ ହୁଅ ବୋଲି ଗୋ, ଶାପ ଦେଲା ସେ ଛଇଲି ରେ, ଶାପ ଦେଲା ସେ ଛଇଲି। ପୂର୍ବର ସେ ମନୁ ଋଷି ଗୋ, ଚନ୍ଦ୍ରସେନା ହେଲି ଆସି ରେ, ଚନ୍ଦ୍ରସେନା ହେଲି ଆସି। ତୁମେ ନୀଳସେନୀ ରାଧା ସିନା ରେ, ଚନ୍ଦ୍ର ବଦନା ରସ ମଣ୍ଡନା ଗୋ କୁନ୍ଦର ଦନ। ହେ ଗୋ ରାଧା, ଆଗୋ ଖଣ୍ଡକିଆ ହରିବଂଶ ଗୋ, 50 ପୃଷ୍ଠାକୁ ଦେଖ ରେ, 50 ପୃଷ୍ଠାକୁ ଦେଖ। କବି ନାରାୟଣ ଦାସ ଗୋ କରିଅଛନ୍ତି ଉଲ୍ଲେଖ ରେ, କରିଅଛନ୍ତି ଉଲ୍ଲେଖ। ଯୁଗଲ ଗୁରୁ କରିଲେ ରଚନା। ହେ, ହେ। ବଦନା ରସ ମଣ୍ଡନା ଗୋ ନବ ନବୀ। ଆରେ ବାବୁ, ହେଲା କାଁ ବୋଲ ରାଧା ଘରକେ? ହେଲା କାଁ ବୋଇଲି ମୋର୍ ରାନୀ, ମୋର୍ ଧନ, ମୋର୍ ସୁନା ରେ, ମୋର୍ ଆଗୋ ମାମୁଁ, ମୁଇଁ ଭେଲ ଅଲଗା କିଏ ବୋଲି ମୁଇଁ ଅଲଗା କିଏ ବୋଲୁଛ? ହଏ କି? ହଏ କି ପ୍ରାଣନାଥ ଉଲଗିଟେ ହଉଛେଁ ବୋଇଲି। ଆହା, ସର୍ବାରିଷ୍ଟ ଶାନ୍ତି, ମାନବତୀ, ଗୁଣବତୀ, ଲକ୍ଷ୍ମୀବତୀ, ବିଜଲିବତୀ, ଅଗରବତୀ, ମହମବତୀ। ଆର୍ ଗୁଟେ ବଟିବ। ଆର୍ କାଁ ବଟିବ? ଗର୍ଭବତୀ ବୋ। ତୋର ଶଳା ଗର୍ଭବତୀ ମୁଇଁ ପିଟବି ପୁଅ। ଆରେ ପୁଅ, ଟିକେ ଆଗରୁ କହିଲି ଯେ ମୁଇଁ ଏନ୍ତା ଲୁକ। ଆର୍ ଗର୍ଭବତୀ ବୋଲି ସେ। ଜିନିଷଟା ଖରାପ ଅଛି। ଜିନିଷ ଖରାପ। ହୋ, ହୋ। ଆଗୋ ରାଧା, ଆଗୋ ଚନ୍ଦ୍ର କେ ଦିଅ ଗୋ ମାଗୁଛେଁ କା। ଇମା ଶୁଣି ରାଧିକା ଅନ୍ନ ଦେଲେ ଆଣି। ଆର୍ ବସି ଚନ୍ଦ୍ରସେନ କଲେ ଭୁଞ୍ଜଣି ମୋର୍ ସୁରୁନନୀ। ମୋର୍ ତ କେନ୍ଦୁ ଗେଡ଼ା ଦେବୁ ଆଣି ଟିକେ ନନୀ ରେ। ଆମର୍ ନିନି ଗୋ, ଇଟା ନୂଆ ନୂଆ ଶିଖୁଛନ୍। କେନ୍ତା ହେଇଛେ? ସରସ୍ୱତୀ ଭରବ ଯେ ଗିଲି ପାରମି? थितरुछे ଗୋ, ଧୀରେ ଧୀରେ କହ। ଆରେ ଦୁରିଆ କେ ହଁ ଗୋ। ଧର, ଧର, ଧର। ବୁଆ ଗୋ, ବୁଆ। ଆ ତ ନନିଆ। କାହିଁ ନଉଛ ଗୋ? ମୁଇଁ ଭକୁଆ କେଁ? ମୁଇଁ ଭକୁଆ କେଁ? ମୋର୍ ବୁଆ ଭକୁଆ। କିଏ ବୁଆ ତମେ ଇହାଦେ ଦେଇଥିଲ ଫେର୍? ଆରେ, ଘରେ ଗୁଟେ ଯୁଗୁଆ ଥିଲା ଭୋ। ଚାହା ପିଉଛେ ବେଟି, ଠିକ୍ ବୋଲିଆ। ଡ୍ୟୁଟି କର। ଇ ଆଜ୍ଞାର ସାଙ୍ଗେ ଯୁଗବ ଘର ଟିକେ। ଯୁଗବ? ଯୁଗମା ହୋ ବୋଲୁଛନ୍ ତ। ଆରେ ବହୁର ସାଙ୍ଗେ ଯୁଗିଥିବୁ ତୁଇ ରେ ମୋର୍ ସୁରୁ ବୁଇ। ଆରେ ବହୁର ସାଙ୍ଗେ ଯୁଗିଥିବୁ ତୁଇ। ଆର୍ ବହୁ କେତର ଯୁଗିଥିବୁ ତୁଇ ରେ ମୋର୍ ସୁରୁ ବୁଇ। ଆର୍ ବହୁ କେତର ଯୁଗିଥିବୁ ତୁଇ। ଆର୍ ଏ ବୁଆ, ଇ ମୋର୍ ଜିନିଷ୍ ପତର୍ ନେବେ ଚୋର ବୁଇ ରେ ମୋର୍ ସୁରୁ ବୁଇ। ଆର୍ ବହୁ କେତର ଯୁଗିଥିବୁ ତୁଇ। ଭକୁଆ ଭଳିଆ, ତୋର୍ ଚାହା ପିଆ ପଡୁଛି। ବୁଆ, ରାତି କେଭେ ଚାହା ନାଇଁ ପିଇଥିବା ବୋଲେ ଆସିଲେ ବାଦ୍ୟ ବୁଦା ଛାଡ଼ି ଦଉଛା, ଚାହା ପିଉଛା। ନା ବେ, ଶଳା ଛୁଆ ଢୁଲିଆ। ଆରେ, କାଲି କଲା ନାଇଁ ଲାଗିବ, ଆରେ ପଟି ରଟି କରିଥିବ। ଚାହା ପିଲା ପିଲା ଆର୍ କାଇ ଯେ। ର ତ ଗୋ, ଥଣ୍ଡା ଲାଗୁଛେ, କେନ୍ତା ନାଇଁ ଦେଖବାର୍। ଆଗୋ, ଗାଲି ଗୁଲ ମାନେ ଲାଗବ ବୋଲୁଛେ, ବୁଝି ପାରୁଛ କି? ନିନି କେତେ ଗାଲି ଲାଗସନ୍ ଗୋ, ତମେ ନିନି କେ ଗାଲି କଲା ନାଇଁ ଲାଗିବ, ଆର୍ ପଟି ରଟି କରିଥିବ। ଆରେ ସନ୍ତୋଷ ରାଉତ ଗଉଡ଼ ପିଲା, ଇ ମୋର୍ ବୁହେନ୍ କେ ନେବା ବୁହି ରେ ମୋର୍ ସୁରୁ ବୁଇ। ଆର୍ ବହୁର ସାଙ୍ଗେ ଯୁଗିଥିବୁ ତୁଇ। ନନି, ନିନିର ବହୁ, ବୁଆ। ଭାଇ କି ପ୍ରାଣନାଥ। ଠିକ୍ ଅଛେ, ଚାହା ପିଅ ତୁମେ, ନାଇଁ କେଁ? ମୋର୍ ଆଡ଼େ ଧ୍ୟାନ ଦିନ ରେ ବାପା, କାଁ କରମି? ଭାଇ ଗୋ, ତମର ନିନି କେ ତ ବୁଝଉଥିଲ ଯେ ମୁଇଁ ଗଲା ଗଲା ଶୁଣୁଥିଲି। ତମର ଆଡ଼େ ପଲେଇ ଆଇଲି ନ। ହଁ, ହେନ୍ତା କେଁ? ବୋଇଲେ ଥାଉ ପଛେ ପିଇମି। ହଁ, ନାଇଁ, ଏଟା ବି ନାଇଁ ମିଲେ କି ନାଇଁ, ନାଇଁ କେଁ? ଜେନା ଗୋ ନିନିର ଦାଦା, ହଁ। ତମେ ଯାଇକରି ଦେଖ ତ ରହିଯାଏସ ଯେନ୍ତା ମଝିରେ ମଝିରେ ଘାଏ ଘାଏ ଆସୁଛୁ ତ ବୋଇଲେ ଘର ଦ୍ୱାର ବି ଟିକେ ଗହଲ ଗହଲ ଲାଗତା କି ନି? ଆସି ହଉଛେ, ତମର ନୁ ଜହ ମୋର ଇମ୍ପୋର୍ଟାଣ୍ଟ ଦର ଗାଦା ମୁରେ। କାଁ କରି ସେନେ ତମେ ବିହା ବନ ହଉଥିଲ? କାଁ କରମି ବିହା? ଯେ ଆଗୋ ମାମୁ, ଦେଖ ତ କାଣା ଦେଖିକରି ରଙ୍ଗଟାକେ ମୋର୍ ମା ବୁଆ ବିହା ଦେଲେ ଯେ, କେଭେ ଘର ବଲି କରି ନାଇଁ ଜାନଲେ ଗୋ। କାଁ କରମା? ଯେ ରାଣୀ ହେ ଦୁଃଖ ଘର କରା କେଁ ସୁଖ ମୋରି ଗୋ ମାମୁ। ତମର ମା ବୁଆ କାଁ ହେଲା ଦେଲେ ଜାନିଛ? କାଁ ହେଲା ଯେ ଦେଲେ? ଏ, ମୁଇଁ ଗୁଟେ ସୁନ୍ଦର ପିଲାଟେ। ହଁ, ହଁ, ହଁ। ଆମର ଗାଦା ମୋର ଅଛ। ଟିକେ ନାକ ନାଇଁ ବୁହିବାର ବୋଲ, ମାଇ ପର ଭଟକା। ଆପଣ ଖେੜ ଖେଡ଼ି ଶିଖଲି କଛେ। ତମର ଦିହେ ହେଲେ କେତେ ଶିକାର ଅଛେ ଯେ ଗୋ? ଭଟକା ସୁ ସୁ କରୁଛନ ଆଉ। ଭଟକା ନାଇଁ ବୋଲବ, ଯା। କେନ୍ ସମଲେ ନାଇଁ ପାରବାର ଦେଖ, ଖାସି ଖୁସା ପକଉଛ। ଇ ତୁମେ ଲକ୍ଷ୍ମୀ ପୂଜା ହେଲେ ବତର ହେବା, ନାଇଁ କେଁ? ହେନ୍ତା କେଁ? ଓକେ ମିଡ଼ିଆ। ମା ଗୋ, ଓକେ ମିଡ଼ିଆ ଯାହା କଲା ପିଲା। ପଣ୍ଡା ମିଡ଼ିଆ। ବା ସବୁ ଏ ବୋଲ। ସବୁ ମିଡ଼ିଆ। ଦୁଇଟା ଆସ ରେ, ଦୁଇଟା ଆସ। ଧର, ଧର, ଏଇଟା ଆମେ ଚିହ୍ନି ନି ପାରା ରେ। ଆମର ସୁଭଦ୍ରା ଯୋଜନା ଏଜ୍ ଅନଲାଇନ ହେଲା ପିଲା, ଏଜ୍ ମିଲଲା ଗୋ। କେତେ ଦିନ ଅନଲାଇନ କରିଥିନୁ ଜାନିଛ ମାମୁ? କେତେବେଲେ ନି ମିଲୁଥେଇ। ଏଜ୍ କା ଖାତା ଖୋଲସ ହେଲା ଯେ ଏଜ୍ ତାର ଝେକା ଝେକ ପଡୁଛି। ସୁଭଦ୍ରା ଯୋଜନା। ସେ ଆଧାର ଲିଙ୍କ କଲେ କେନ ପଡସି ଲୋ? ଏ ଆଧାର ଲିଙ୍କ ମୋରଟା ନାଇଁ ହଉଥେଇ ଜାନିଛ? ଓ ବୁଆ। କହ, କହ। ଆର୍ ନାଇଁ କହେବାର କାଣା? ଅଛେ ବୋଲଛେ। ଜେନା ଗୋ ନିନିର ଦାଦା, ତମେ ଇଟା କେନ୍ତା ପଲେଇ ଯାଉଛ ବୋଲୁଛେଁ? ମତେ ଏକେଲା କରି ତମେ ଯାଉଛ ଚାଲି। ଓଏ ମତେ ଏକେଲା କରି ଯାଉଛ ଚାଲି କରି ଗୁଲଗୁଲା। ଏ ବୁଆ। ବିହା ଦେଲେ ମା ବୁଆ ମୋର୍, ବିହା ଦେଲେ ମା ବୁଆ ମୋର୍, କାଣା ଭୁଲ୍ ହେଲା ଗୋ? ମୁଇଁ ବି ଯିମି ଏଥର। ଏଥର ମତେ ବି ନାଇଁ ଖୋଜ। ବୁଆ, ମତେ ଚିରବ କାରେ? ହାଁ? ବିହା ଦେଲେ ମା ବୁଆ ମୋର୍, ବିହା ଦେଲେ ମା ବୁଆ ମୋର୍, କାଣା ଭୁଲ୍ ହେଲା ଗୋ? ଛାଡ଼ି ଦେ! କେନ୍ ଦୁଷ ନେଉଛ ବଦଲା? ଇଟା ବଦଲା ନିଶ୍ଚୟ। ହେ ଗୋ, କେନ୍ ଦୁଷ ନେଉଛ ବଦଲା? ଆରେ କିଏ କାଣା ତତେ କଲା? କେତେ ଲୋକ୍ ଜନ୍ କେତେ କଥା କହୁଛନ୍ ଜାନିଛ? ଇଆଡ଼େ ତ ପୁରା ଧପଡ଼ାଇ ପକଉଛନ୍। ଆଜକା ଇ ଓକେ ମିଡିଆ ଯାହା କଲା ବଏଲା। ଆର୍ ପଣ୍ଡା ନାଇଁ। ସେ ପଣ୍ଡା। ଆହା, ତତେ କିଏ କାଣା କଲା? କହ, କହ ଛେଲା। ହେ କିଏ କାଣା ତତେ କଲା? କହ ଛେଲା, କହି ଦେଖୁଲା। ଏତେ ବାହାରୁଥିବୁ ମୋର୍ ତ ମନକେ ବାଧି ଗଲା। କହ କାଣା ଅଭାବ ତୋର ହେଲା? ହେ ଗୋ, କେନ୍ ଦୁଷ ନେଉଛ ବଦଲା? କେତେ ପତର ସୁରୁ ସୁରୁ, ପଏଲା ପତର ସୁରୁ। କେତେ ପତର ସୁରୁ ସୁରୁ, ପଏଲା ପତର ସୁରୁ। ମକ୍ଷ ଢୁଲିଆ ତାଲି ଦଉଥିଲେ ନଡୁଆ ମାନେ, ଢୁଲିଆ ମାନେ। ହଁ, ହଁ। ସବେ ବସନ୍ ଗୁରୁ। ଓ, ତୁମେ ସେ ମକ୍ସିର। ଜୁହାର, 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 ଜୁହାର। ଜୁହାର, ଜୁହାର। ବୁଆ, ତୁମର ବେଲକେ ତୁମେ ଯେନ୍ ପ୍ରକାର ବଜଉଥିଲ, କି ବାଦ୍ୟ ରେ ବାପା ରେ। ଆଗରୁ ତ ତୁମର ବେଲ୍ ଏତେ ଏତେ ଥିଲା। ହଁ, ଭାଇ। ଏବେ ଡାଇଲଗ ମାରି ମାରି ବେଲଟା ବି ଝଡ଼ଲା। ଏ ହେ! ଇ ତୁମର ସେ ବାଣୀ କେନ୍ତା କେ? କେନ୍ତା କେ? ଇ ଆମର ନାଗର ବର ମୋର୍ ଗଲାର ହାର। ଗେଲେ ନା ଦେଲେ ଟିସୁ କୁମାର। ହେନ୍ତା ମକ୍ସିର। ଶଳା କୁକୁର ବାଗି ଡାଇଲଗ ମାରେ, ହେଁ? କୁକୁର ବାଗି ନାଇଁ ବଲବୁ। ଠାକୁର ବାଗି। ଏ ହେ! ହେଁ? ଏ, ଚତଲି ନି ଟେନସନ୍ କରସି ମସୁର ବାବୁର ଛଟକା। 3 ଦିନ ତ ଗୁସ୍ସା ଥିଲେ ବାଣୀ ନନି ତୋର ଆଖି ନାଇଁ ପଡ଼େ ମିଚକା। କାନେ ଲଗାବୁ ତୁର ରେ ବାଣୀ, ତୁନେ ଲଗାବୁ ନୁନ୍। ମକ୍ସିର ଢୁଲିଆ ଡାଇଲଗ ଦଉଛେ କାନ ପାରି କରି ଶୁନ୍। ଏ ନନି ସୁକୁମାର। ସକାଳ ଗଧୁଆ ଛାଁ ତଲ। ସତେ କା? ପଲକ କି ଭି ଅତେ ହେଲେ। ମନ କରେ ମତେ ଦେଖତୁ ହେଲେ। ସତେ କା ମାମୁ? ଭାଗବାଣୀ ମୋର୍ ହେଲେ। କା ହେଲା ଗୋ? କଲେ କଲେ କରି ଶାନ୍ତା ବାବୁ ବୁଲେଇ ନେବା ମୋଟର ସାଇକେଲ। ମୋର୍ ଦାଦା ଏଜେନେ ନେ କା ଗୋ? ମାମୁ ଗୋ, ଯେତେ ଦିନୁ ବି ବିହା ହେଲିନ ପିଲା, ଆଜ୍ 25-26 ବର୍ଷ ହେଲାନ, ଘର କରାର ସୁଖ କାଣା ଯେ ମୁଇଁ ନାଇଁ ଜାନବାର୍ ତେଲେ ମାମୁ। ଆଚ୍ଛା, ଆଚ୍ଛା। କାଣା ହେଇଛେ ଜାନିଛ? କାଣା ହେଇଛେ? ଏ ମୋର୍ ଫଟା କରମ କହ ଗୋ ଧନ, ଘର କରା ସୁଖ ମତେ କେଭେ ଦେଇଛ ଗୋ? ସବୁଦିନ ଗାଏ ଗୁଠେ ଘର ଗାଡ଼ିଛ। ଗାଲି ମକସି ନାଇଁ ଭାବ କିଛି, ଯେନେ ଥିଲେ ଯାହିଁ ଥିଲେ ମର୍ତ୍ତ। ହେଲା ଚୁପ୍ ପଡ଼ନ, ଖିଆ ପିଆ କରନ, କହୁନ୍ କହୁନ୍ କହିଦେଲି। ବୁଝା ନୁହେଁ, ମନ ବୁଝିଲା କାଁ, ତମକୁ ନାଇଁ ପାରେ ଭୁଲି। ଏତେ ଧରୁଥିବୁ ମତେ, ହେଲା ନାଇଁ ହେଲା। କେନ୍ ଦୁଃଖ ନେଉଛ ବଦଲା, ହେ ଗୋ, କେନ୍ ଦୁଃଖ ନେଉଛ ବଦଲା। ଠିକ୍ ଅଛେ, ଭଲସେ ଥିବ, ଦି ନନ୍ଦ ଭାଉଜ, ଗାଲି ଗୁଲମାଲ ଲାଗବ ନାଇଁ। ନା ଗୋ ଦାଦା। ମୋର୍ ଗଲା ବେଲେ ଟୁଢାବୁ ନାଇଁ, ତୁଇ ତ ଉଆସେନ୍ଟା। ତୁଇ ମହାନଡ଼ିଆ ଲୋକ୍ ଦେବ ବାଡ଼ି। ମହାନଡ଼ିଆ ବୋଲବୁ ନାଇଁ। ହାଁ? ମୋର୍ ବହେନ ଉଆସେନ୍ଟା, ବାଡ଼ି ନା ପାଇଲା। କାଁ ହେଲା ଜାନିଛୁ? କେନ୍ତା ହେଲା? ତାର୍ ପହେଲା ଭେତାରଟା ମରିଗଲା। ହଁ, ହଁ। ସେ ବିଚରାଟା ଦୁଇ ନମ୍ବର। ଏ ବୁଆ। ଯେନ୍ ଧୋଫର ଫର ଦିଶୁଛନ୍ ଆଜ୍ଞା। ହଁ, ହଁ, ତୁମେ ଟିକେ ଡାକବ ମୋର୍ ସୁନା। ହଇ କି ପ୍ରାଣନାଥ। ହଇ କି ପ୍ରାଣ ପେରି। ବୁଆ ଗୋ। ହେନ୍ତା ବୋଲସନ୍। ହଏ, ହଏ, ହଏ। ପେରି ବୋଲଛୁ। ପ୍ରାଣେଶ୍ୱରୀ ବୋଲି। ହଁ, ହେନ୍ତା ବୋଲବୁ। ହେ, ହେ, ଗୁଲଫି ରାନୀ ଚକୋବାର, ତତେ ମିସ୍ କରୁଛେଁ ବାରମ୍ବାର। ତୁଇ ମୋର୍ ଲାଇଫ ବୟ ଭୀମା, ତମକୁ ମିସ୍ କରସି ବାରମ୍ବାର। ଆଜି ଭେଟ୍ ପଡ଼ମି, କାଲି ଭେଟ୍ ପଡ଼ମି, ମୋର୍ ସୁନକୁ ସୁନା ବାବୁ, ସିଓର ଦେଖା କରମି। ଆରେ ଦିନ କଟୁଛେ ସୁନା, ତତେ କରି ଇନ୍ତଜାର। ତୁଇ ମୋର୍ ଲାଇଫ ଲାଇନ ଚକୋବାର, ତମକୁ ମିସ୍ କରସି ବାରମ୍ବାର। ଆଜି ଭେଟ୍ ପଡ଼ମି, କାଲି ଭେଟ୍ ପଡ଼ମି, ସୁନକୁ ସୁନା ବାବୁ, ସିଓର ଦେଖା କରମି। ଆଜି ଭେଟ୍ ପଡ଼ମି, କାଲି ଭେଟ୍ ପଡ଼ମି, ସୁନକୁ ସୁନା ବାବୁ, ସିଓର ଦେଖା କରମି। ଏ ଦିନ କଟୁଛେ ସୁନା, ତତେ କରି ଇନ୍ତଜାର। ତୁଇ ମୋର୍ ଲାଇଫ ଲାଇନ ଚକୋବାର, ତତେ ମିସ୍ କରସି ବାରମ୍ବାର। ତୁଇ ମୋର୍ ଲାଇଫ ଲାଇନ ଚକୋବାର, ତତେ ମିସ୍ କରସି ବାରମ୍ବାର। ଆଗୋ, ସେହି ଆଜ୍ଞା ଗୁଟେ ଆସିକରି ରାଧା କଳାରେ ଆମକୁ 50 ଟଙ୍କା ଅର୍ପଣ କରିଛନ୍। ସମ୍ବଲପୁରୀ ଗୀତ ଗୁଟେ ଫରମାଇଶ କରିଛନ୍ ପିଲା। ଆମର ଅନୁଷ୍ଠାନ ତରଫରୁ ବିଶେଷ ବିଶେଷ ଧନ୍ୟବାଦ। ଜୟ କଲା। ଜୟ କଲା। ସିଟି ମାଇଲେ ମୁଇଁ ଆସି ଚାଲି, ସିଟି ମାଇଲେ ମୁଇଁ ଆସି ଚାଲି। गुलशन तो चाहने वाली। ସିଟି ମାଇଲେ ମୁଇଁ ଆସି ଚାଲି, ସିଟି ମାଇଲେ ମୁଇଁ ଆସି ଚାଲି, लुसु लुसा तोर चाहने वाली। ଆଗୋ ମାମୁଁ, ବେଲେ ଯିମା ନେ କେଁ ପିଲା? ସିଟି ମାଇଲେ ମୁଇଁ ଆସି ଚାଲି, ସିଟି ମାଇଲେ ମୁଇଁ ଆସି ଚାଲି, लुसु लुसा तोर चाहने वाली। ସିଟି ମାଇଲେ ମୁଇଁ ଆସି ଚାଲି, लुसु लुसा तोर चाहने वाली। ସରାବନ ଝରିଆ, ସରାବନ ଝରିଆ, ମୁଇଁ ହେଲେ ତୋର କନିଆ ହାରି, ତୁଇ ମୋର ଘରିଆ। ସରାବନ ଝରିଆ, ସରାବନ ଝରିଆ, ମୁଇଁ ହେଲେ ତୋର କନିଆ ହାରି, ତୁଇ ମୋର ଘରିଆ। ଆଗୋ ମାମୁଁ, ସଭେ ଜାନିଛନ୍ ତୋରେ ବୋଲି, ସଭେ ଚିହ୍ନିଛନ୍ ତୋରେ ବୋଲି, लुसु लुसा तोर चाहने वाली। ସିଟି ମାଇଲେ ମୁଇଁ ଆସି ଚାଲି, लुसु लुसा तोर चाहने वाली। ଆଗୋ ମାମୁଁ, ଦିଲ୍ ଚିହ୍ନି ମନ୍ ଚିହ୍ନି, ଦିଲ୍ ଚିହ୍ନି ମନ୍ ଚିହ୍ନି, ଏତେ କିଏ ଭଲ୍ ପାଏବା, ଏତେ ପ୍ରେମ କିଏ କରବା, ଜୀବନ ମୋର୍ ଧନ୍ୟ ହେଇଯିବା, ହେରବା, ହେରବା, ହେରବା। ମୋର୍ ପାଗିଲି ବାଉରି, ବାଉରି, ତତେ କେନ୍ତା ବୁଝାମି, ତତେ କେନ୍ତା କହେମି, ତୋର୍ ଲାଗି ଶହେ ଥର ଜନମ ହେମି, ତୋର୍ ଲାଗି ମରମି। ସରାବନ ଝରିଆ, ସରାବନ ଝରିଆ, ମୁଇଁ ହେଲେ ତୋର୍ କନିଆ ହାରି, ତୁଇ ମୋର୍ ଘରିଆ। ସରାବନ ଝରିଆ, ସରାବନ ଝରିଆ, ମୁଇଁ ହେଲେ ତୋର୍ କନିଆ ହାରି, ତୁଇ ମୋର୍ ଘରିଆ। ସଭେ ଜାନିଛନ୍ ତୋରେ ବୋଲି, ସଭେ ଚିହ୍ନିଛନ୍ ତୋରେ ବୋଲି, लुसु लुसा तोर चाहने वाली। ସିଟି ମାଇଲେ ମୁଇଁ ଆସି ଚାଲି, लुसु लुसा तोर चाहने वाली।